ହାଏ ଏଭ୍ରିୱାନ୍, welcome ଆର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ଆଜି ଆକ୍ଚୁଆଲି ଗୁଟେ ନୂଆ ପ୍ଲାନ୍ କରୁଛୁଁ ମୁଇଁ ଆର୍ ଦାଦା, ଦାଦା ବି ଅଛେ। ତ ଆମେ ଗୁଟେ ଭାବୁଛୁଁ ଗାଡ଼ିଟେ ନେବାର୍ ଲାଗି, ଝୁନା ଦା ଲାଗି, ଅରବିନ୍ଦ ଦା ଲାଗି। ତ ଆଗକେ କହେମି କେନ୍ ଗାଡ଼ି ନେମୁ କାଣା, ଟିକେ ଆକ୍ଚୁଆଲି ସରପ୍ରାଇଜ୍ ରହବା, ଆପଣମାନେ ବି ଦେଖିବେ, ବହୁତ ଭଲ୍ ଲାଗ୍‌ବା। ଆଉ ଯଦି ହେବା ବେଲେ ଟେଷ୍ଟ ଡ୍ରାଇଭ୍ ବି ନେମୁ, ଆଉ କହେମି କେନ୍ତା ଲାଗ୍‌ବା ଯେ। ତ ଚାଲୁନ୍ ଯିମା ଆରୁ ସୋରୁମ୍ ପୁରା ସିଧା ଯିମା। ଦାଦା ବି ତାକର୍ ଆଧାର କାର୍ଡ ଫାଧାର କାର୍ଡ ଧରିକି ସବୁ ପୁରା ରେଡ଼ି। ଆରୁ ଦୁଇ ଲୋକ୍ ପୁରା ରେଡ଼ି ହେଇଗଲୁନ, ଘରେ ତ କେହି ନ, ପୁରା ଖାଲି। ତ ଯୋଉ ଯିମା, ସୋରୁମ୍ ଯିମା, ଫେର୍ ଦେଖଉଛେଁ କେନ୍ତା ଲାଗୁଛେ ଯେ। ତ ସୋରୁମ୍ ଇଟା ଏବେ ପହଞ୍ଚି ଗନୁ। ଏ ଦେଖୁନ୍ ସୋରୁମ୍ ପୁରା ଭିତରକେ ଯୋଉ ଯିମା। ସୋରୁମ୍ ଏବେ ପଲେଇ ଆନୁ, ଦେଖୁନ୍ ପୁରା ଖାଲି ଅଛି। ମସ୍ତ। ଗାଡ଼ି ମାନେ ପୁରା ରଖା ହେଇଛେ। ଦେଖୁନ୍, ଇଟା ସ୍କୁଟି ବି ଅଛି। ତ ଗାଡ଼ି ଦେଖବାର୍ ଲାଗି ତ ମସ୍ତ ଲାଗୁଛେ। ଏଥିରେ ଟିକେ ଟେଷ୍ଟ ଡ୍ରାଇଭ୍ ମାରମା। ଇଟା ଏକା ପ୍ଲାନ୍ କରୁଛୁ ନେବାର୍ ଲାଗି, ଇଟା ଟେଷ୍ଟ ଡ୍ରାଇଭ୍ ମାରମା ଆରୁ କେନ୍ତା ଲାଗୁଛେ ଦେଖମା। ଶୁଭମ, ଅବଶ୍ୟ ଶୁଭମ ଠାନେ ଗାଡ଼ି ଅଛି, ବହୁତ ଭଲ୍ ଲାଗ୍‌ସି। ଆମେ ନୂଆ ଗାଡ଼ି ଟିକେ ନିଏ, ମତେ ତ ଇଟା ହିଁ ଭଲ୍ ଲାଗୁଛେ, ଇଟା ଟେଷ୍ଟ କରି ଦେଖମା କେନ୍ତା ଲାଗୁଛେ। ଆରୁ ଚାଲୁନ୍ ଟେଷ୍ଟ ଡ୍ରାଇଭ୍‌ରେ କହୁଛେଁ। ଏଟା ଟେଷ୍ଟ ଡ୍ରାଇଭ୍ ଲାଗି ବାହାର କରୁଛନ୍, ଦେଖି ପାରୁଥିବେ। ବନ୍ଦ କରିଦେଲେ ଗାଡ଼ିକେ। ଦା ବି ଅଛନ୍। ଆର୍ ସେନ୍ ଯିମୁ, ଟିକେ ଟେଷ୍ଟ ଡ୍ରାଇଭ୍ କରିକରି ଆଏମା। ତ ଅରବିନ୍ଦ ଦା ରେଡ଼ି, ଇଟା ବାହାରଲେ ଟେଷ୍ଟ ଡ୍ରାଇଭ୍ ମାରବାର୍ ଲାଗି। ଆର୍ ତାକର୍ ସାଙ୍ଗେ ଅଛନ୍ ଇଟା। ଯ ଦା, ବସ। ନି ହେ। ଆସ, ମାରି ଗୁଟେ କିନ୍ଦ୍ରି କରି ଆସ। ଓ ମାଇ ଗଡ୍। ତ ସେମାନେ ଯାଇଛନ୍, ସେମାନେ ହେଲା ପରେ ମୁଇଁ ଯିମି ଆଉ। ମୁଇଁ ବି ଟିକେ ଚଲେଇ ଦେମା, ନୂଆ ଗାଡ଼ି ଏ, ଟିକେ ଅବଭିୟସଲି ଚଲାବାର୍ ଲାଗି ପଡ଼ବା ଆଉ। ତ ଦାଦା ପଲେଇ ଆଲା। ଏବେ ମୁଇଁ ଟେଷ୍ଟ ଡ୍ରାଇଭ୍ ମାରି ଆଉ। ଚାଲ ଦାଦା, ବସ। ଟେଷ୍ଟ ଡ୍ରାଇଭ୍ ମାରି ଆସି। ଜବରଦସ୍ତ ଲାଗୁଛେ ଦାଦା। ଚଲୋ ଭାଇ, ଚଲୋ। ତ ଆକ୍ଚୁଆଲି ଆମେ ଘରୁ ଯେହେତୁ ଡେଲିଭର ଟାଇମ୍‌ଟା ଟିକେ ଲେଟ୍ ଥିଲା, ଏବେ ହେଇଛେ 5:15 ପାଖାପାଖି, 5, 5:30 ହଉଛେ। ଇଛନ୍ ଯାଇକରି ସୋରୁମ୍‌ରୁ ଫୋନ୍ କରିଥିଲେ, ଆସୁନ୍ ଆରୁ ଗାଡ଼ି ପୁରା ରେଡ଼ି। ଚାଲୁନ୍ ଯାଇକରି ଦେଖମା ଆଉ ଗାଡ଼ି ତ ପୁରା ରେଡ଼ି ହେଇଯାଇଛେ, ଆମେ ଆନିଯିମା, ଟିକେ ବସମା ବି କେନ୍ତା ଲାଗୁଛେ। ଆଜି ଏକା ପୂଜା ପୂଜି ସବୁ ସାରିଦେମା, ପକ୍କା ଉଠିନି। କାଁ ବୋଲୁଛନ୍? ଚାଲୁନ୍, ଗାଡ଼ି ବାକି ଖତରନାକ ହେଇଛେ, ଗୁଟେ ବାହାରେ ଗୁଟେ ଆଉଟଡୋର୍ ଲୁକ୍ ଗୁଟେ ଖତରନାକ ଆବାର୍ କଥା। ନୂଆ ଗାଡ଼ି ଯେହେତୁ ଆନବାର୍ ଅଛେ, ତ ଦାଦା, ମୁଇଁ ସବେ ଆମେ ରେଡ଼ି ହେଇଗଲୁ, ଆର୍ ଏବେ ବାହାରମା। ଚାଲୁନ୍। ଦେଖୁନ୍, ମୁଇଁ ଆର୍ ଅରବିନ୍ଦ ପୁରା ରେଡ଼ି। କେନ୍ତା ଗେଟଅପ୍ କେନ୍ତା ଲାଗୁଛେ? ନୂଆ ବାଇକ୍ ସାଙ୍ଗେ ନୂଆ ସାର୍ଟ ବି ଆଜି ପହଲା ଦେଇଥିଲି, ଘିନି ଯାଏ ମାର୍କେଟ, ମସ୍ତ ବାଇକ୍ ଲାଗି। ତ ଯୋଉ ବାଇକ୍ ଆନି ଯିମା ଆଉ ଗେଟ୍ ବି ଆମର ବାହାରି ଚାଲୁନ୍। ତ ଆକ୍ଚୁଆଲି ଆମେ ଇଟା ସବେ ବାହାରି ଗନୁ, ସୋରୁମ୍ ଆଗରେ ଅଛେ, ଦେଖୁଥିବେ। ଇଟା ଜି, ଏ ଯେନ୍ ଲାଇଟ୍ ଜଲୁଛେ ଦେଖୁଛନ୍ କେଁ? ଆଦେ ଇଟା ପହଞ୍ଚି ଗନୁ ଆଦେ ସୋରୁମ୍। ଗାଡ଼ି ପୁରା ଆରେ, ଆରେ, ଜିନିଷଟେ ଦେଖୁଛେଁ, ଆରେ, ଇଟା ସେ ବାଇକ୍ ଏ, ଦେଖ, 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 ଖାଲି ଜିନିଷ ଦେଖ ଖାଲି। ପାଗଲା ହେଇଗଲି ଗାଡ଼ି। କାଣା ଖୁସି, ପାଗଲା। ଇ ଗାଡ଼ି ଲାଗି ଆମେ ଅଟକିଥିଲୁ ଏତେ ଦିନ, ବାକି ଫାଇନାଲି ଆଜ ବାହାରକେ ଯାଇକରି ଦେଖୁଛେଁ, ବାହାରେ ତାର ଖତରନାକ ଲୁକ୍ ଅଛି, ପୁରା ଜବରଦସ୍ତ ହେ। ଇଟା ଭିତରେ ଅଛନ୍, ଚାଲୁନ୍ ବାହାରେ ଦେଖୁଛେଁ। ଠିକ୍ ଅଛି, ତ ବହୁତ ହେଲାନି, ଷଣ୍ଢ ପୁରା ରେଡ଼ି ଅଛି। ମାନେ ବାହାର, ବାହାର, ଷଣ୍ଢ ବାହାର। ସେରୁ, ଡବଲ ସେରୁ ଏ। ମୋର୍ ହୋଣ୍ଡା ସାଇନ୍ ଥିଲା ସେରୁ, ଇଟା ସେରୁର ବାପା, ସରି, ବଡ଼ ବାପା। ସେରୁର ବଡ଼ ବାପା ବସମା ଆର୍ ଯିମା। ତ ଚାଲୁନ୍ ଦେଖୁଛେଁ, ଆକ୍ଚୁଆଲି ସେରୁ ବାହାରେ ଅଛେ, ସେରୁର ବଡ଼ ବାପା ଯେନ୍ଟା। ଆର୍ ସେ ଗାଡ଼ି କମ୍ ଖତରନାକ ନି ଦିଶୁଛି, ହଁ? କମେଣ୍ଟରେ ଟିକେ କହନ୍ ତ କେନ୍ତା ଦିଶୁଛି। ଗାଡ଼ିଟା ଇଟା ପୁରା, ତାର୍ ସାଙ୍ଗେ ଟିକେ ପହଲା, ଏବେ ଟିକେ ଫଟୋ ଟିକେ ବାଇଯିବା, ତାରପରେ ଫେର୍ ଧରିକରି ଯିମୁ ଆଉ। ତ ଗାଡ଼ି ଆମର ହେଇଗଲା, ଯିମା। ଓକେ, ହେଇଗଲା। ମୁଇଁ ଇଟା ବାହାରିଛେଁ ଏବେ, ତେଲ୍ ଟିକେ ଭରିଦେମା ଗାଡ଼ିରେ। ନୂଆ ଗାଡ଼ି ତ ତେଲ୍ ନିହାତି ଭରବାର୍ ଦରକାର ପଡ଼ବା। ନୂଆ ଗାଡ଼ି ଏ ଯେହେତୁ ଟ୍ୟାଙ୍କ ଫୁଲ୍ ନି କଲେ ଭଲ୍ ନି ଲାଗେ, ପୁରା ଫୁଲ୍ ଟ୍ୟାଙ୍କ ଭରିଦେମା। କେତେ ହଉଛେ ଦେଖୁଛେଁ, ଇଟା ଦେଖୁଥିବେ ଭରି ଯାଇଛେଁ। ତ ପାଟନାଗଡ଼, ଏଇ ରାମପୁରର ପେଟ୍ରୋଲ ପମ୍ପ ଏଇଟା। ଆଉ ଇନ ଭରସି କେତେ ହେବା ଯେ। ଓ, ସ୍ମେଲ୍ ବି ଭଲ୍ ହଉଛେ। ଆର୍ ପୁରବା ତେଲ୍ ଟିକେ, ଟାଙ୍କି ପୁରୁଛେ, ଦେଖୁଛେଁ କେତେ ଟଙ୍କା ହଉଛେ ଯେ। ପୁରବା, ପୁରବା ନ। ଏଇଟା ହେଇଗଲା ପାଖାପାଖି 2 ଲିଟର ପହେଲାରୁ ଥିଲାନ, ଏବେ ହେଇଗଲା 12 ଲିଟର ହେଇଗଲା ଆଉ। ତ ଫ୍ୟୁଲ୍ ପକେଇ କରି ଏଇଟା ଏବେ ଯାଉଛେଁ। ଟିକେ ଫୋକସ୍ କରି ନି ପାରବାର୍। ଦେଖ, ଏଇଟା ଫାଇନାଲି ଆମର ସେରୁର ବଡ଼ ବାପା ପୂଜା ହଉଛନ୍। ଦେଖୁଥିବେ, ଏଇଟା ଆମେ ଇନ ପୂଜା କରୁଛୁ। ଓ, ବର୍ଷା ଲାଗି ତ ଅସୁବିଧା ହେଇଯାଉଛି, ବାକି ଚଲବା। ହଁ, ଏଇଟା ଭଗବାନ ଗାଡ଼ିକେ ଶୁଦ୍ଧ କରୁଛନ୍। ଯେତେ ସବୁ ଦେଖୁଥିବେ। ବେଲେ ଏବେ ଟିକେ ଟିକେ ବର୍ଷା ହଉଛେ, ଝିପ୍ ଝିପ୍ ବର୍ଷାରେ ବେଲେ ଭିଜୁଛନ୍ ଆରୁ ଆମର ସେରୁର ବଡ଼ବାପା ଭିଜୁଛନ୍, ଦେଖୁଥିବେ। ମାଇ ଗଡ୍, ଏତେ ବର୍ଷା, ଗାଡ଼ି ପୁରା ଭିଜୁଛେ ଜୋରଦାର। ବର୍ଷା ତ ଏକ୍ସଟ୍ରିମ୍ ଲେଭେଲ୍ ହେ, ଧୁକି ଧୁକି ପୁରା ବର୍ଷା। ଗାଡ଼ି ଶୁଦ୍ଧ ହେଇଯିବା ଆଉ ମଜା ହେ। ବେଲେ ଇଟା ବୋହୁ ରଖିଦେଲି ସେ ଲେମ୍ବୁ, ଆର୍ ମୁଇଁ ତ ପହଲା ଚକାରେ ପକେଇଥିନି ନ, ଏବେ ଅରବିନ୍ଦ ଦା ଚଲାବେ ଆଉ। ଦା ଚଲ। ବାଃ, ଲାଗୁଛେ ଦା BMW ଏନ୍ତା। ହଁ, ପଛକେ ନିଆ। ଓ, ଦେଖିନୁ, ଦେଖିନୁ, ଦେଖିନୁ। ହାଦରେ ପୁରା ଦଲି ହେଇଗଲା ରେ। ବର୍ଷା ତ ବହୁତ ହଉଛେ, ବେଲେ ଘର୍ ଯାଏସୁନ, ଏଇଖାନା କାଁ କରମୁ? ଘର୍ ଯାଇକରି ଫେର୍ ଫଟୋ ଫୁଟା ଘିଚ୍ମା ଆର୍ ଫେର୍ ଅପଲୋଡ଼ କରମି ଆଉ। ଚାଲୁନ୍ ଘର୍ ଯିମା।